ଶୁନ୍ ମୋର୍ ଭାଇ, ପଏସା କମାବାର୍ ଚକ୍କର୍ ଥି ଆଉ ଟୁକେଲ୍ ଚକ୍କର୍ ଥି ଆମେ ମା'କେ ତ ହେନ୍ତା ହି ଭୁଲି ଯାଉଛୁଁ ମୋର୍ ଭାଇ, ଯିଏ କି ଆମ୍କେ ଯେତେବେଲେ ଜାଣା ଦରକାର୍ ଦେଇଛେ, ଆଉ ଯେତେ ଖରାପ୍ ପରିସ୍ଥିତି ହେଲେ ବି ଆମର୍ ହାତ୍ କେଭେ ନି ଛାଡ଼ି। ପଏସା ଆଉ ଟୁକେଲ୍ ଆଉ ଦିନେ ହିଁ ପାଇପାର୍ମା ମୋର୍ ଭାଇ, ହେଥିର୍ଲାଗି ମା'କେ କଦର୍ କରବାର୍ ଶିଖ। କାଁଜେ କହେଲେ ମା ଜିନ୍ଦଗିରେ ଥରେ ମିଲ୍ସି, ହେଥିର୍ଲାଗି ଦିଲ୍ ସେ କହୁଛେଁ ମୋର୍ ଭାଇ, ମା'କେ କଦର୍ କରବାର୍ ଶିଖ।